ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆର୍ ଇଟା ହଉଛେ ମୋର୍ ଫାର୍ଷ୍ଟ ମିନି ବ୍ଲଗ୍ ଏ। ଆର୍ ଚାଲୁନ୍ ଦେଖମା ଆଜି କାଣା କାଣା ମୁଇଁ କରୁଛେଁ ଯେ। ସକାଲୁ ସକାଲୁ ମୁଇଁ ପଲେଇ ଆସିଲିନ ମୋର୍ କଲେଜକେ। ତ ଆସିକରି ଦେଖଲି ଯେ ମୋର୍ ଜୁନିୟର ମାନେ ମତେ ୱେଟ୍ କରିଛନ୍। ତାପରେ ମୁଇଁ କ୍ଲାସ୍ ଷ୍ଟାର୍ଟ କଲି। କ୍ଲାସ୍ କରୁଥିନି ଆର୍ ମୋର୍ ଜୁନିୟର ମାନଙ୍କର୍ ନଜର ପଡ଼ିଗଲା ଲିମ୍ ଗଛ୍ ଉପରକେ। ଲିମ୍ ଫୁଲ୍ ଫୁଟିଛେ ସୁନ୍ଦର ସୁନ୍ଦରଟା। ଦେଖିକରି ଜୁନିୟର ମାନେ ଆର୍ ମନକେ ସମ୍ଭଲେଇ ନି ପାରଲି। ତ ଦୌଡ଼ି ଦୌଡ଼ି ପଲେଇ ଗଲେ ଲିମ୍ ଗଛ୍ ତଲକେ। ଦେଖି ପାରୁଥିବେ ଜୁନିୟର ମାନେ କେନ୍ତା ଲିମ୍ ଫୁଲ୍ ତୁଲୁଛନ୍। ଆପଣ ମାନେ ଭାବୁଥିବେ ଆମର୍ ଜୁନିୟର ମାନେ ଲିମ୍ ଫୁଲ୍ କାଏଁ ଯେ ତୁଲୁଛନ୍? ଲିମ୍ ଫୁଲ୍ ଇନ୍ତା ସେନ୍ତା ଫୁଲ୍ ନାଇଁ ସେ, ଇଟା ଆମର୍ ଦିହିର୍ ଲାଗି ବହୁତ ଭଲ୍ ଏ। ଇତା ଦ୍ୱାରା ଚର୍ମ ରୋଗ, ଶରୀରର ବିଭିନ୍ନ ଜୀବାଣୁ ନାଶ ହେଇଯାଏସନ୍। ତ ଆପଣ ବି ଟ୍ରାଏ କରୁନ୍ ଆର୍ ନିଜର୍ ଦିହିକେ ସୁସ୍ଥ ରଖୁନ୍। ଆଜିର ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରବେ, ଆର୍ ଭଲ୍ ଲାଗିଥିଲେ ଲାଇକ୍ ଗୁଟେ ଗୁଟେ ଦେବାର୍କେ ନାଇଁ ଭୁଲବେ। ଆଜିର ବ୍ଲଗ୍ ଏତେ ଥିଲା, ଦେଖା ହେମା ନେକ୍ସଟ ବ୍ଲଗରେ। ଜୟ ମା ସମଲେଇ।